ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଦେଖୁନ୍, ମୁଇଁ ବନେଇଥିଲି ଆଜିକା କଚୋଡ଼ି। ବହୁତ ସୁନ୍ଦର ହେଇଛେ ଆଉ ବହୁତ ବଢ଼ିଆ ବି ଲାଗୁଥିଲା। ଦେଖ, ମୁଇଁ ଗୁଟେ ଭାଙ୍ଗିକିନା ବି ଦେଖେଇ ଦଉଛେ। ଦେଖ, ମସଲା ବି ଭିତରେ ଭଲସେ ଲାଗିଥିଲା। ତ ମୁଇଁ ଇନେ ଗୁଟେ ଜାଗାରେ ଦୁଇ ଗିନା ମଇଦା ନେମି। ଆଉ ନୁନ୍ 1 ଚାମୁଚ, ଆଉ କଲା ଜିରା ଟିକେ, ଆଉ ତେଲ୍ 2 ଚାମୁଚ ଭଲିଆ ଦେଇକିନା ତାହାକେ ଭଲସେ ମୁଇଁ ସାନି ଦେମି। ତାପରେ ମୁଇଁ ପାଏନ୍ ଦେଇକିନା ତାହାକେ ଚିଟକିକିନା ସାଇଡ଼୍ରେ ରଖିଦେମି। ଦେଖ, ଚିଟକିକିନା ମୁଇଁ ରଖିଦେଲି, 10 ମିନିଟ୍ ତାହାକେ ସାଇଡ଼୍ରେ ରଖିଦେମି। କଚୋଡ଼ିରେ ଭରବାର୍ ଲାଗି ଗୁଟେ ମସଲା ଇନେ ବାଟ୍ମା। ଦେଖ, ଯେନ୍ଟାକି ଧନିଆ, ଜିରା ଆଉ ପାନମୋହରି ଆଉ ଗୁଟମରିଚ 1 ଚାମୁଚ ଦେଇକିନା ତାହାକେ ଦରଦଡ଼ାକିନା ଗ୍ରାଇଣ୍ଡିଙ୍ଗ କରିଦେଲି। ତାପରେ ଗୁଟେ କଡ଼େଇ ବସେଇକିନା ସେଥି ଟିକେ ହିଙ୍ଗ ଆଉ ସେ ବାଟିକିନା ରଖିଥିଲା ମସଲାକେ ସେଥି ଦେଇଦେଲି, ଟିକେ ଭାଜିଦେମି। ଭାଜି ହେଇଗଲା ଦେଖୁନ୍। ତାପରେ ସେଥି 1 ଚାମୁଚ ବେସନ ଦେଇଦେଲି। ବେସନକେ ଟିକେ ଭାଜିଦେମା ଲାଲ୍ କିନା। ଦେଖ, ଲାଲ୍ କିନା ଭାଜି ହେଇଗଲା। ମୁଇଁ ମୁଗ୍ ବତୁରେଇକିନା ରଖିଥିଲି ଗୁଟେ ଗିନା, ତାହାକେ ବି ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଲି। ଆଉ ସେ ଭାଜି ହେଲାଥି ସେ ମୁଗ୍ ବଟାକେ ଦେଇଦେଲି। ତାପରେ ତାହାକେ ସୁଖା କିନା ପୁରା ଦେଖ ଭାଜିଦେମା। ପୁରା ଯେନ୍ତା ସୁଖା ହେଇଯିବା। ଆଉ ଫ୍ରେଣ୍ଡସ୍, ମୋର୍ ରେସିପି ଯଦି ଭଲ୍ ଲାଗ୍ବା, ଲାଇକ୍ଟେ କରବେ। ଭାଜି ହେଇଗଲା, ସେଥି ହଲ୍ଦି ପାଉଡର, ମିର୍ଚା ପାଉଡର ଆଉ ଜିରା ପାଉଡର ଟିକେ ଦେଇକିନା ତାହାକେ ଭଲସେ ମିଶେଇଦେମା। ଦେଖ, ପୁରା ମିଶିଗଲା, କେଡ଼େ ସୁନ୍ଦର ହେଇଗଲା। ଦେଖ, ଝଡ଼ି ପଡୁଛେ ପୁରା। ତାରପରେ ଚାଲ କଚୋଡ଼ି ବନାମା। ଦେଖ, ଏନ୍ତା ଟିକେ ନେଇକିନା ପୁରା ଗିନା ଭଲିଆ କରିଦେବା। ତାପରେ ସେ ମସଲାକେ ସେଥି ଭରିଦେମା, 2 ଚାମଚ ମୁଇଁ ଭରିଦେଲି। ତାପରେ ପୁରା ମଡ଼ା ବନାଲା ଭଲିଆ ତାହାକେ ଗୋଲ କରିଦେମା, ଯେନ୍ତି ବାହାରକେ ନି ବାହାରବା। ଦେଖ, ଗୋଲ ହେଇଗଲା ପୁରା। ଗୋଲ କରି ସାରିଲା ପରେ ଜଷ୍ଟ ଟିକେ ତାହାକେ ଚେପ୍ଟା କରିଦେମା, ଯେନ୍ତା କି ଫୁଲି ପାରବା। ମୁଇଁ ଏନ୍ତା କିନା ସବୁ କଚୋଡ଼ିକେ ଦେଖ ବନେଇଦେଲି। ମୁଇଁ କଡ଼େଇରେ ଆଗ ତେଲ୍ ଗରମ ହେବାର୍ ଲାଗି ରଖିଥିଲି, ବେଶୀ ଗରମ ନାଇଁ କରି କମ୍ ଗରମ କରିଥିଲି। ତାପରେ ଗୁଟେ ଗୁଟେ କିନା କଚୋଡ଼ିକେ ଦେଖ ସେଥି ପକେଇଦେମା। ଦେଖ, ତଲ୍ ସାଇଡ୍ ଟିକେ ହେଇଗଲାନ, ତାହାକେ ଉଲ୍ଟେଇ ଦେମା। କେତେ ବଢ଼ିଆ ହେଇଛେ ନା, କେତେ ଫୁଲିଛେ ଦେଖ। ପୁରା ବାହାରେ ମିଲଲା ଭଲିଆ ହେଇଛେ ନା। ଦେଖ, ହେଇଗଲା। ଆଉ ଗୁଟେ ସାଇଡ୍ ଟିକେ ଲାଲ୍ ହେଲା ପରେ ଆଉ ଗୁଟେ ସାଇଡ୍ ଟିକେ ଉଲ୍ଟେଇ ଦେମା। ସବୁଦିନେ ତ ବାହାରେ ଖାଇବାର୍ ଲାଗି ନାଇଁ ମିଲେ, ତ କେତେବେଲେ କେନ୍ତା ଘରେ ବି ଟିକେ ବନେଇକିରି ଏନ୍ତା ଖାଇବାର୍ କଥା। ଦେଖ, ହେଇଗଲା ମୋର୍ କଚୋଡ଼ି। ଏନ୍ତା କିନା ମୁଇଁ ସବୁ କଚୋଡ଼ିକେ ଛାନିଦେଲି। ଦେଖ, ରେଡ଼ି ହେଇଗଲା କଚୋଡ଼ି। ଆପଣମାନେ ବି ଏନ୍ତା କିନା ବନଉନ୍।